ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ଦେଖୁନ୍, ମୋର୍ ମୁହଁ ଟିକେ ଶୁଖଲା ନ କେଁ? କେତେ କେଜି କାଣା ସବୁ ମୁଇଁ ଡିଟେଲରେ କହେମି। ଆମର ପୂଜା ପୂଜି ଟିକେ ସବୁ ସରିଯାଉ। ଆଉ ଇଟା ତ ଚାଲିଛେ, ବିନା ପିଆଜ ରସୁଣ ଖାନା ଚାଲିଛେ। ଆଉ କାଲି ମୁଇଁ ହେଟା ଟିକେ ଆମିଲ୍ ଉମିଲ୍ ଦାଇଲ୍ ଦୁଲା ଖାଇକି ରହେଲି। ଆଉ ଲସି ବି ରାତିରେ ପିଇଛେଁ, କାଇଁ ଠକମି, ଲସି ଗୁଟେ ପିଇଲୁ। ଆଉ ଆଜି କାଣା ଖାଇମି ଯେ ଆପଣମାନଙ୍କୁ ବତାମି। ଯେହେତୁ ଆମେ ସଂକଳ୍ପ କରିଛୁଁ ନି ଖାଉଁ କିଛି, ବେଲେ ଉଇଲ୍ ଲେସୁନ୍ କିଛି ନି ଖାଇବାର୍, ଅରୁଆ ଭାତ ଖାଉଛନ୍ ସମସ୍ତେ। ବାକି ମୁଇଁ ଆଉ ଯାଇ ନି ପାରେ, ବେଲେ ମହାପୁରୁ ଦର୍ଶନ କରି ଯାଇ ନି ପାରେ। ଆଉ ଯିମୁ, ବାକି ଆମର ପ୍ରହରୀ ଚାଲିଛେ ତାଲି। କାଲିକେ ବିସର୍ଜନ ଅଛେ, କାଲି ନଗର ପରିକ୍ରମା ଅଛେ, ଭଗବାନ ତାଙ୍କର ଘରକେ ଯିବେ। ବହୁତ ଖୁସି ଲାଗୁଛେ ନା, ସେଟା ଗୁଟେ ଦେଖିଲେ କେତେ ଇମୋସନାଲ୍ ଲାଗ୍ସି। କେନ୍ତା ଆମର ଯେନ୍ତା ମନୁଷ୍ୟମାନେ ଯେନ୍ତା ଆମେ ବିହା ହେସୁଁ, ସେଟା ଭଗବାନଙ୍କର ବିହାଘର ବେଲେ ନିକେ କେଡ଼େ ବଡ଼ କଥା ଗୁଟେ, କେତେ ଖୁସି ଲାଗୁଛେ। ଆମର ପ୍ୟାଲେସ୍ ଲାଇନ୍ ଠାନେ ତାଙ୍କର ଯୁଗଳ ମୂର୍ତ୍ତି ଭଗବାନ ଇଟା ଆସିଗଲେନ, ତାଙ୍କର ଦର୍ଶନ କରବେ ଆଜି ଭକ୍ତମାନେ। ଆଉ ଆଜି ପ୍ରସାଦର ବି ବ୍ୟବସ୍ଥା କରାହେଇଛେ। ଆଜି ଆମର ଦୁର୍ଗା ମଣ୍ଡପରେ ପ୍ରସାଦ ଦିଆହେବା, ମାଲପୁଆ ଦିଆହେବା, କେତେ କାଣା ଦିଆହେବା ଆଜି। ଆଉ ଇ ଭିଡ଼ିଓ ଆପଣମାନେ ଯେତେବେଲେ ଦେଖିବେ, ହେଟା ତ ସରିଯାଇଥିବାନ। ମୁଇଁ ହେଥିର୍ଲାଗି ଫେସବୁକ୍ରେ ଲାଇଭ୍ ଛାଡ଼ିଦେସି। ଫେସବୁକ୍ରେ ବେଲେ ସକାଲୁ ଛାଡ଼ିଦେସି, ଯେନ୍ତାକି ସନ୍ଧ୍ୟାରେ ଥିବା କାଣା ଅପଡେଟ୍ ଥିବା ବେଲେ। ମତେ ରଶ୍ମି ଆଚାର୍ଯ୍ୟ ନାଁରେ ଅଛେ, ଫଲୋ କରବେ ଇନଷ୍ଟା ଆରୁ ଫେସବୁକ୍ରେ। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ତଲକେ ଯାଏସି ଆଉ ମୋର୍ ଲାଗି କାଣା କାଣା ବନେଇଛେଁ ଖାନା ପିନା ଦେଖଉଛେଁ। ଆଜି ମୋର୍ ବ୍ରେକଫାଷ୍ଟ ଅଛେ, ଆଜି ସାଲାଡ୍ ଖାଉଛେଁ। ଏଇଟା ଗଜା ମୁଗ୍, ତାପରେ କଲା ଚନା, ଯେନ୍ଟା ଲାଲ୍ ଚନା, ଆଉ ଟିକେ ବାକିର୍ ବାଦାମ। କାଲି ରାତି ତ ଭିଡ଼ିଓରେ ଦେଖିଥିଲେ, ମୁଇଁ ସବୁକେ ବୁତୁରେଇ ଦେଇଥିଲି। ଆଉ ଏଇଟା କଞ୍ଚା ଏକା ଅଛେ, ଆଉ 60ରୁ 70% ସାଲାଡ୍ ହେବାର୍ କଥା, ଆଉ 30ରୁ 40% ଏଇଟା ସବୁ ମୁଗ୍ ମୁଗା, ଗଜା ମୁଗ୍ ହେବାର୍ କଥା। ବେଲେ ଏଇଟା ସବୁ ମିକ୍ସ କରୁଛେଁ, ପିଆଜ ତ ଦେଇନି, ଆଉ ଧନିଆ ପତର୍, କଞ୍ଚା ମିର୍ଚା, ଲେମ୍ବୁ ଚିପି ଦେଇଛେଁ, ଆଉ ନୁନ୍ ଟିକେ ଦେଇ ଦେଇଛେଁ। ଆଉ ବହୁତ ଟେଷ୍ଟି ଲାଗ୍ସି ଏଇଟା ଖାଇବାର୍ ଲାଗି। ସକାଲୁ ସକାଲୁ ଟିକେ ଭଲ୍ ନି ଲାଗେ, ବାକି କାଁ କର୍ମା, ଏଇଟା ହିଁ ଜୀବନ ଇହାଦେ। ବେଲେ ଚାଲୁନ୍, ଗୁଟେ ଜିନିଷ୍ଟେ ତ ମୁଇଁ ଷ୍ଟାର୍ଟ କରିଛେଁ, କାଣା ହଉଛେ ଯେ ଆଉ କେନ୍ତା ପୁରା ୱେଟ୍ ଗେନ୍ ହେଇଯାଇଛେ, ଆଉ ଭିଡ଼ିଓ ମତେ ବନାବାର୍ ଲାଗି ଭଲ୍ ନାଇଁ ଲାଗ୍ବାର୍, ସେଥିର୍ ଲାଗି ନିକେ କିଛି ତ କରବାକେ ହିଁ ପଡ଼ବା। ତ ଏଇଟା ଗୁଟେ ବାଉଲ୍ ପୁରାପୁରି ଫିନିଶ୍ କରବାର୍ ଅଛେ ଏବେ, ତାପରେ ଫିର୍ ଲଞ୍ଚରେ କାଣା ଖାଉଛେଁ ଦେଖାମି ଆପଣମାନଙ୍କୁ। ଆଜିର ରନ୍ଧାବଢ଼ା ଦେଖୁନ୍ କାଣା କାଣା ହେଇଛେ ଯେ। ଏଇଟା କାକେର୍ ଆଉ ଗାଜର ପୁରା ହେଇଛେ, ପଛେ ଲାଷ୍ଟକେ ଦହି ଦିଆହେବା, ଉଇଲ୍ ଉଲା କାଟିକରି। ଆଉ ଏଇଟା ଦାଏଲ୍। ଆମେ ଯେହେତୁ ଏଇଟା ବାପା ମା ଆଉ ଦାଦା ନାନୀ, ଆୟୁଷ ଆମର ପଲାଲେନ କାଲି ରାତି, ଆଉ ଇଚ୍ଛା ତ ତାର ବିରିୟାନୀ ଚାଉଲ୍ କାଲି ଆନଲାନ, ବନେଇ ବୁନାଇ ଖାଏବା। ଏଇଟା ଚାର୍ ଲୋକର ଖାନା। ଆଉ ଏଇଟା ଦେଖୁନ୍ ଭଜା, ତଲେ ପୁଟଲ ଭଜା, କଦଲୀ ଭଜା ଅଛେ, ଏଇଟା ରାସ୍‌ଖଡ଼ା ଶାଗ୍ ଅଛେ। ଆଉ ଗୋଟେ ବଢ଼ିଆ ଜିନିଷଟେ ଦେଖଉଛେ, ଚାଲ। ଏଟା ହଉଛେ ଟୋଲ୍ ଭଜା। କାହା କାହାକେ ଟୋଲ୍ ଭଜା ଭଲ୍ ଲାଗ୍ସି? ଢାପମି ତାଲି, ଏବେ କ୍ରିସ୍ପି ହେବାର୍ ତକ୍ ପୁରା ଅଧା ଘଣ୍ଟା ଲାଗ୍ବା ସ୍ଲୋ ଫ୍ଲେମ୍ରେ। ମସ୍ତ ଟେଷ୍ଟି ଲାଗ୍ସି ପୁରା। ଯେନ୍ତା କି ମୁଇଁ କହିଥିଲି ମାଲପୁଆ ଦିଆ ହଉଛେ ବୋଲିକିରି, ଆଉ ଇଟା ସମସ୍ତେ ପ୍ରସାଦ ନଉଛନ୍, ମାଲପୁଆ ଭୋଗ ଦିଆ ହଉଛେ। ସିଆଡ଼େ ନିକେ ଦିଆ ହଉଛେ, ଅନ୍ନ ପ୍ରସାଦ ଦିଆ ହଉଛେ ଗୁଟେ ସାଇଡ୍, ସେ ସାଇଡ୍ ମୁଇଁ ନି ଯାଇନ। ତାପରେ ଆଉ ଗୁଟେ ସାଇଡ୍ରେ ବେଲେ ସେ ଯେନ୍ ପ୍ରହରୀରେ ଯେନ୍ ନାଚୁଛନ୍, ସେମାନଙ୍କର ଲାଗି କରାହେସି, ଆରୁ କମିଟି ମେମ୍ବର ମାନଙ୍କର ଲାଗି ସେ ଭିତରେ ସେମାନେ ବସିକି ତଲେ ଖାଇସନ୍। ବାକି ପବ୍ଲିକ ଲାଗି ବଫେ କରାହେଇଛେ ଅଲଗା ଆଡ଼େ। ବେଲେ ଏଇଟା ଡାକୁଛନ୍, ଆସ ଆସ, କିଏ କିଏ ଖାଇବ ବୋଲିକିରି। ଆରୁ ଏମାନେ ଏଟା ବସିକିରି ଆଉ ଗୋଟେ ନିଅ ଏଇ ଖୁସିରେ। ଧନ୍ୟବାଦ। ବରପିଲା ଭଳିଆ ବସିଛ, ବରପିଲା ଭଳିଆ ବସିଛ। ଇହାଦେ ବରଯାତ୍ରୀ ବାହାରିକି ପଲାବେ ବଲବ। ଏ ବା, ସରିଗଲା କେ ଆଡ଼େ? ହଁ, ସମସ୍ତଙ୍କୁ କରାହଉଛି। ଅଛେ ତାହେଲେ, ଅଛେ, ଅଛେ। ଭିଡ଼। ସେମାନେ ଏତେବେଲେ ଖାଇତେ କି ନି? କେନ? ଆର୍ ଖାଇବ କେଁ? ଆର୍ ଖାଇବ କେଁ? ଆଉ ଇଟା ଦେଖୁନ୍, ମୋର୍ ସବସ୍କ୍ରାଇବର ମାନେ ଆସିଥିଲେ, ମତେ ଦେଖିକରି ଏତେ ଖୁସ୍ ହେଇଗଲେ। ଆଉ ଭିଡ଼ିଓ ନିଜେ ଏକା ବନ ବଏଲେ ମତେ ଏନ୍ତା ଏକା ଭଲ୍ ଲାଗ୍ସି। ଆଉ ସାମ୍ନା ଆରୁ ଭିଡ଼ିଓ ଆମକୁ ବନ ବଏଲେ ନିକେ ଖୁସ୍ ଲାଗ୍ସି। ଆଉ ମୋର୍ ସାଙ୍ଗେ ଫଟୋ ଉଠାଲେ। ଆଉ ଦେଖୁନ୍, ବହୁତ ଖୁସ୍ ଲାଗ୍ସି ସମସ୍ତଙ୍କୁ, ଆପଣମାନଙ୍କର ଏନ୍ତା ଏକା ଭଲ୍ ପାଇବା ସବୁବେଲେ ଥାଉ ମୋର୍ ଉପରେ। ଏଇଟା ମୁଇଁ ଗୁରସ୍ ଆନିଥିଲି। ଗୁରସ୍ ଦହି ବସାଲେ ମତେ ଭଲ୍ ଲାଗ୍ସି, ଘରର୍ ଦହି। ବେଲେ ଏଇଟା, ଆଉ ଏଇଟା ମୁଇଁ ଦୁଇଟା ମଗେଇଥିଲି, ଦେଖୁନ୍, ଏ ବହୁତ ବଢ଼ିଆ କାମ ଦଉଛେ। ଆଉ ଘର ଘରା ସବୁ ସଫା ସୁତର ସବୁ କରିଦେଇଛେ। ଆଉ ଏବେ ଆଜି ଅଥା ଲାଗିଯାଉଛେ ମତେ, ତ ଚାଲୁନ୍ ସମସ୍ତଙ୍କୁ ଗୁଡ୍ ନାଇଟ୍।